ଏକ୍ସପୋଜର ନ୍ୟୁଜ୍‌ରେ ଆପଣଙ୍କୁ ସ୍ୱାଗତ। ଆମେ ପହଞ୍ଚିଛୁ ଖରିଆର ମିଶନ, ଯାହାକି ଏକ ବାଳକଙ୍କର ମାନେ ଅପରେସନ କରାଯାଇଛି, ସେ ବିଷୟରେ ଆପଣମାନଙ୍କୁ ଅବଗତ କରାଇବା ପାଇଁ ଆମେ ପହଞ୍ଚିଛୁ ଖରିଆର ମିଶନ ଚନ୍ଦନ ସାହୁଙ୍କ ସମେତ। ମୁଇଁ ନାଇନ୍ଥରେ ପଢ଼୍ସି। ମୋର୍ ଗାଁ ତିଖାଲି ଏ। ଇନେ ଯାଉଥିଲି, ଟିକେ ପଡ଼ିଗଲି, ଆସ୍ଲି ଇନିକେ, କହେଲେ ଅପରେସନ୍ ଲାଗ୍ବା କହେଲେ। ପହେଲା ଦେଖିଲେ ଆର୍ କହେଲେ ଅପରେସନ୍ ଲାଗ୍ବା। ଆଚ୍ଛା, କେନକେ ଯାଇଥିଲ ଯେ ଅପରେସନ୍ ଲାଗ୍ବା ବୋଲି କହେଲେ? ସ୍କୁଲରୁ ଯାଉଥିଲି ଆର୍ ପଡ଼ିଗଲି। ଆଚ୍ଛା, କେନ ଆଡମିଟ୍ ହେଇଥିଲ ଆର୍ କେନ୍ ତମକୁ ଅପରେସନ୍ ଲାଗ୍ବା ବୋଲି କହେଲେ? ଇଭାଞ୍ଜେଲିକାଲ ହସ୍ପିଟାଲ, ଖରିଆର, ନିବେଦିତା। ନିବେଦିତା ମ୍ୟାଡାମ ଅପରେସନ୍ ଲାଗ୍ବା ବୋଲି କହେଲେ? ହଁ। କାଣା ହେଇଛେ ବୋଲି କହେଲେ? ଭେନ୍ ଚୋକ୍ କହେଲେ। ଆଚ୍ଛା, ଆପଣ କିଏ ହେବେ ଆଜ୍ଞା ତାଙ୍କର? ମୁଇଁ ତାଙ୍କର ବାପା ଆଜ୍ଞା, ସନାତନ ଦତ୍ତ ତାର ବାପା। ଆଚ୍ଛା, କାଣା ହେଇଛେ ବୋଲଛନ୍ ମ୍ୟାଡାମ? ମ୍ୟାଡାମ କହେଲେ ଆଜ୍ଞା, ଭେନ୍ ଚୋକ୍ ହେଇଯାଇଛେ, ଅପରେସନ୍ କଲେ ଭଲ୍ ହେଇଯିବା ବୋଲି କହେଲେ। ଆରୁ ବିତେଇ ବିତେଇ ନେଲେ, ମାସେ 1.5 ମାସ ଲାଗ୍ବା, 1.5 ମାସ ନେ ବାବୁ ଭଲ୍ ହେଇଯିବା ବେଲେ। ତାପରେ ଆଜ୍ଞା ମୁଇଁ 2 ମାସ ତକ୍ ଜଗଲି, 2 ମାସ 5 ଦିନର ଭିତରେ ମୁଇଁ ଭବାନୀପାଟଣା ଧରିକିରି ମୋହନ ମୁଣ୍ଡ ପାଖେ ଯାଇଥିଲି। ଯେ ମୋହନ ମୁଣ୍ଡ କହେଲେ ଯେ କ୍ରେକ୍ ଅଛେ ଆରୁ ଇନଫେକ୍ସନ୍ ହେଇଛେ ବୋଲିକରି କହେଲେ। ଆଚ୍ଛା। ମୋହନ ମୁଣ୍ଡ ସାର୍। ତ ଏଇଟା ନିବେଦିତା ମ୍ୟାଡାମକେ ଜଣାଲେ ଏଇ ଜିନିଷଟା? ଏବେ ଜଣାଲି। କାଣା କହେଲେ ସେ? ସେ ବେଲେ ଫ୍ରାକ୍ଚର ନି ଥାଇ, ଏବେ ଫ୍ରାକ୍ଚର ହେଇଯାଇଛେ ବେଲେ। ତ ଆଗନୁ ଫ୍ରାକ୍ଚର ନି ଥାଇ, ଏବେ ଟ୍ରିଟମେଣ୍ଟ ହେଲା ପରେ ଫ୍ରାକ୍ଚର ହେଇଗଲା? ଫ୍ରାକ୍ଚର ହେଇଯାଇଛେ ବୋଲଛନ୍। ହଁ। ଆପଣ କାଣା କହବା ଚାହୁଁଛନ୍ ଆଜ୍ଞା? ଏଇ ଘଟଣା ବିଷୟରେ ଆପଣ କାଣା କହବା ଚାହୁଁଛନ୍? ହଁ, ସେ ହଉଛେ ମୋର୍ ଭାଇର୍ ପୁଅ ଆଜ୍ଞା। ହଁ। ତ ଇନ ଆଡମିଟ୍ ହେଲାଟା 2 ମାସ 7 ଦିନ ହେଲା। ହେଲା କି? ତ ଇ 27 ତାରିଖ ଦିନ ନିବେଦିତା ମ୍ୟାଡାମ କହେଲେ, ତ 24, 25, 26, 3 ଦିନ ଯେନ୍ ପେନ୍ ହେଲା, ହସ୍ପିଟାଲ ଲୋକ୍ ବି ଜାନିଥିବେ, ଯେନ୍ ଛୁଆ ଯେନ୍ ଯନ୍ତ୍ରଣା ହେଲା, ଛୁଆ ଚିଲ୍ଲିଛି। ତ 27 ତାରିଖ ଦିନ ନିବେଦିତା ମ୍ୟାଡାମ କହେଲେ, ତ ତମେ ମୋହନ ମୁଣ୍ଡ ପାଖକେ ଟିକେ ନିଅ ଆଉ ଟିକେ ଟେଷ୍ଟ କରାହବ ବୋଲି କହେଲେ, ଜାନଲେ କି? ମୋହନ ମୁଣ୍ଡ ପାଖକେ ନେଲା ପରେ ମୋହନ ମୁଣ୍ଡ ଏକ୍ସରେ ରିପୋର୍ଟରେ ଛୋଟିଆ କ୍ରେକ୍ ହେଇଛେ ଆର୍ ଇନଫେକ୍ସନ୍ ହେଇଛେ ବୋଲିକରି କହେଲେ। ତ ସେ ମୋହନ ମୁଣ୍ଡ ସେ ଆଡମିଟ୍ କରିଦେଇଛନ୍, ଜାନଲେ କି? ଆଚ୍ଛା, ଏଇଟା କେତେ ଦିନ, ଏଇ ଯେନ୍ ଛୁଆ ଅଛେ, କେତେ ଦିନ ତକ୍ ଇନ ଆଡମିଟ୍ ଥିଲା? ଆଜି 1 ମାସ, 2 ମାସ 7 ଦିନ ହେଲା ଆଜ୍ଞା। ସେପ୍ଟେମ୍ବର 26 ତାରିଖ ଦିନ ଆଡମିଟ୍ ହେଲା। 2 ମାସ 7 ଦିନ ରହଲା, ସେ ମ୍ୟାଡାମ କିଛି ଜାନି ନି ପାରଲେ, କ୍ରେକ୍ ହେଲାଟା, ଏବେ ହେଇଛେ ବୋଲି କହେଲେ? ହଁ, ଆମେ ଆଡମିଟ୍ ଅଛୁ, ଆଡମିଟ୍ ଭିତରେ ବି କ୍ରେକ୍ ହେଇଛେ ବୋଲି କହୁଛନ୍। ତମେ ପହଲାରୁ ଜାଣିଥିଲ କି ନି ଯେନ୍ତି କ୍ରେକ୍ ହେଇଥିଲା ବୋଲିକିନା? ନାଇଁ ଆଜ୍ଞା, ଆମେ ପହଲାରୁ ନାଇଁ ଜାନି। ଯେତେବେଲେ ପିଲା ପଡ଼ିଗଲା କେ ଭାଇକେ ମୁଇଁ କହେଲି, ଯା ସାଙ୍ଗେ ସାଙ୍ଗେ ଆନିକରି ଏକ୍ସରେ କରିଯିମି, ଇ ମିଶନରେ, ଜାନଲେ କେଁ? ତ କିଛି ନି, ନର୍ମାଲ। ଠିକ୍। ଭଗତ ସିଂ ମୋର୍ଚ୍ଚାର ପ୍ରେସିଡେଣ୍ଟ, ଆମର ସେ ଭୋଲା ଭାଇ ଯେନ୍ ଅଛନ୍ ତିଖାଲିର, ସେ କାଲି ଆସିକରି ମତେ ଜଣାଲା ପରେ ଯେ ତାଙ୍କର ପୁଅର ଏନ୍ତା ଏନ୍ତା ଘଟଣା ହେଇଛେ, 2 ମାସ 5-7 ଦିନ ହେଇଗଲା ମିଶନରେ ସେ ଆଡମିଟ୍ କରିଛନ୍ ଛୁଆକେ, ଆଉ କିଛି ଟ୍ରିଟମେଣ୍ଟ ନେଇ ହେଇକରି ଖାଲି ତାଙ୍କେ ରଖିକରି ପଇସା ତାଙ୍କନୁ ନିଆ ହଉଛେ ଏତ୍କି ଦିନୁ। ତାପରେ ସେ ଯେତେବେଳେ କାଲି ଭବାନୀପାଟଣା ମୋହନ ମୁଣ୍ଡ ପାଖକୁ ଟ୍ରିଟମେଣ୍ଟ କରି କରି ଆଇଲେ, ସେ ଜାଣିଲେ ଯେ ଛୁଆର ଗୋଡ଼ରେ ଫ୍ରାକ୍ଚର ଅଛେ ଆଉ ବୋନ୍ରେ ଇନଫେକ୍ସନ୍ ଅଛେ। ତ ଏବେ ସେ ନେଇକରି ଯିବାକେ ଚାହୁଁଛନ୍ ସେନକେ। କିନ୍ତୁ ଏବେ ଯେନ୍ ସେ ଚାଷୀ ଲୋକ୍, ଛୁଆର ଫ୍ୟୁଚର ତ ତାର ବାଟେ ରହଲା, ସେ ଛୁଆର ଫ୍ୟୁଚର ଗଲା। ଚାଷୀ ଲୋକ୍ ତାଙ୍କର ଚାଷବାସ ଛାଡ଼ି କରି ଯେନ୍ ଏତ୍କି ଦିନ ରହଲେ, ଏନେ ଲକ୍ଷେ ଟଙ୍କା ଖର୍ଚ୍ଚା କଲେ, ତାଙ୍କର କମ୍ପନସେସନଟା କିଏ ବୁଝବା? ଆଉ ସେ ଏବେ ଫର୍ଦର ଟ୍ରିଟମେଣ୍ଟଟା କେନ୍ତା କରବେ? ଆଉ ସେ ଫ୍ୟୁଚରରେ ସେ ଛୁଆର ଯଦି ଗୋଡ଼ର କାଣା ହୁଏ ବୋଲେ ତାର ଲାଇବିଲିଟି କାର? ସେଟା ଖାଲି ଆମର ଦାବି ହେ। ସେ ହସ୍ପିଟାଲ କର୍ତ୍ତୃପକ୍ଷ ତାକେ ଆମକେ ଗୁଟେ ଲେଖାରେ ଦେଇଦଉ ଯେ ତାର ଆଡ଼ୁ କାଣା ଭୁଲ ହେଇଛେ ଆଉ ସେ କେତେ ଦୂର ତାର ଲାଗି ରେସ୍ପନ୍ସିବଲ୍ ହେ। ଆମର ହେତ୍କି ଦାବି। ମୁଁ ଚନ୍ଦନ କୁମାର ସାହୁ, ଖରିଆର, ନୂଆପଡ଼ା ଡିଷ୍ଟ୍ରିକ୍ଟ, ଓଡ଼ିଶାରୁ କ୍ରାଇମ୍ ଏକ୍ସପୋଜର ନ୍ୟୁଜ୍।